ରାଧେ ରାଧେ, ସବକେ ସ୍ୱାଗତ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଆରତି ଗଟିଆ ବ୍ଲଗିଂ ଆଣ୍ଡ କୁକିଂ ଚ୍ୟାନେଲ୍ର ବ୍ଲଗ୍ ଭିଡ଼ିଓକେ। ଆଉ ଇଟା ଆମେ ବୁଲି ବାହାରିଥିଲୁ, ଆଉ ଇଟା ଆମେ ଆଜକା ଇଟା ରାତି 11 ବଜେ ବସ୍ ନି, ମାନେ ଗାଡ଼ି ବସ୍ଲୁ, ଆଉ ଇଟା କିନି ଗୁଟେ ଜାଗାଥି ଅଟକିଥିଲେ। ଇଟା ସେତ୍କି ବେଲକେ ସକାଲ୍ ବି ହେଇଯାଇଥିଲାନ, ଆଉ ସଭେ ରେଡ଼ି କରି ହେଇକିରି କିନି ପହେଲା ଇଟା ଆମେ ତାରାତାରିଣୀ ମନ୍ଦିର୍କେ ପଲେଇ ଆସ୍ଲୁ, ଆଉ ପହେଲା ଯାହା ଯାଣା ଘିନବାର୍ କଥା ଘିନି ନେଲୁ, ଆଉ ଇଟା ମନ୍ଦିର୍ ଭିତର୍କେ ଆମେ ପଲେଇ ଆସ୍ଲୁ। ଟିକଟ୍ ଫିକଟ୍ କରବାର୍ ଲାଗି ଇଟା ଲାଇନ୍ ଲାଗିଛନ୍, ଆଉ ଟିକଟ୍ କଲା ପରେ ଭିତର୍କେ ପଲେଇ ଆଇଲୁ। ଇଟା ମାନେ ବସ୍ ଥିକେ ବି ଯାଇ ହଉଛେ ଏଥର, ମାନେ ସିଢ଼ି ଚଢ଼ି ନି ଲାଗ୍ବା। ଆଉ ନି ମାନେ ଇ ଭିତ୍ରେ ଆମେ ପହଞ୍ଚ୍ଲୁ କି ବନ୍ଦ ହେଇଗଲା। ତାର୍ ପରେ ଫେର୍ 2 ଘଣ୍ଟା ୱେଟ୍ କଲା ପରେ ଫେର୍ ମେନ୍ ମନ୍ଦିର୍ଟା ଖୁଲ୍ଲା, ଆଉ ତାର୍ ପରେ ଆମେ ଯାଇକିରି ଦର୍ଶନ୍ କଲୁ ଆଉ ଆସ୍ଲୁ। ଆଉ ସେତ୍କି ଭିତ୍ରେ ଇଟା ଆମେ ଟିକେ ସଭେ ଫଟୋ ଫୁଟା ହଉଥିଲୁ। ଏତ୍କି ଦୂରୁଁ ଆସିଛୁଁ ମାନେ ତ ନିହାତି ଫଟୋ ଆଉ ଭିଡ଼ିଓ ଟିକେ ହେଇଲାବା। ଆଉ ଇଟା ମାନେ ଉପରୁଁ ଯେନ୍ ଦେଖୁନ୍ ଇଟା ତାର୍ ଭ୍ୟୁଟା ଆଉ ତଲେ କେନ୍ତା ଦିଶୁଛେ ଯେ। ଆଉ ଇଟା ମୋର୍ ସାଙ୍ଗେ ତ ମୁଇଁ ଆଉ ଲଡୁ ଆଉ ଲଡୁର୍ ମା ଯାଇଥିଲୁ। ଆଉ ଇଟା କାଏଲ୍ନୁ ବାହାରିଛୁଁ, ପହଞ୍ଚି ଗଲୁନ ଇଟା। ଆଉ ତାର୍ ପରେ ଇଟା ଆମେ ଭୋଗ ଭୁଗା ବି ଘିନି ଘୁନା ପକାଲୁ। ଇଟା ଅର୍ସା ପିଠା ଥିଲା, ମାଲପୁଆ, ଖଜା ଲଡୁ, ଆଉ ଇଟା ସୁଖା ମିଠା ବି ଥିଲା। ଆଉ ସେତ୍କି ଭିତ୍ରେ ବଜାର୍ ହାଟ୍ କରିକିରି ପଲେଇ ଗଲୁ। ଆଉ ଆମର୍ ଲଡୁର ତ ସବୁବେଲେ ନଜର୍ଟା ଖେଲ୍ନା ଦୁକାନେ ଥିଲା। ଗୁଟେ ଖେଲ୍ନା ଇଟା ଭିଡ଼ିଓ କଲା ବେଲ୍କେ ନି ଗୁଟେ ଖେଲ୍ନା ଭଙ୍ଗେଇ ବି ସାରିଥିଲାନ, ଆଉ ଗୁଟେ ଘିନ୍ବାର୍ ଲାଗି ସେ ପହଞ୍ଚି ଯାଇଥିଲା। ତ ଇଟା ସବୁ ଆଡ଼େ କିନ୍ଦ୍ରି ବୁଲିକରି ଇଟା ବସି ଯାଇଛୁଁ। ତ ସବୁଆଡ଼େ ବୁଲାବୁଲି କଲା ବେଲ୍କେ ଥକା ବି ଲାଗିଯିସି, ତ ଟିକେ ରେଷ୍ଟ କରି ନଉଛୁଁ, ତାର୍ ପରେ ଯାଇକିରି ଦର୍ଶନ୍ କର୍ମୁ। ଆଉ କିନି ଇନେ ଗୁଟେ ବଢ଼ିଆ ଜିନିଷ୍ ମିଲୁଥିଲା, ଦହି ପାଏନ୍ ବୋଇଲେ ସେଟା ଆମେ ପିଇଲୁ ଦୁଇ ଦୁଇ ଗ୍ଲାସ୍ କହୁଁ ତ, ଆଉ ତାର୍ ପରେ ଇଟା ଲାଇନ୍ ଲାଗି ଯାଇଛୁଁ। ଆଉ ମନ୍ଦିର୍ ଦର୍ଶନ୍ କଲା ବେଲେ କିନି ମୁଇଁ ଭିଡ଼ିଓ କରି ହିଁ ନି ପାରୁଥିଲି, କାଏଁଯେ କି ପୁରା ଭିଡ଼୍ ପୁରା ତ ବହୁତ୍ ଥିଲା, ମୋବାଇଲ୍କେ ବାହାର୍ କରବାଟା ବି ମୁସ୍କିଲ୍ ହେଇଯାଉଥିଲା। ଆଉ ଦର୍ଶନ୍ କରିକିରି ଇଟା ଆମେ ବସ୍ ଥି ଫେର୍ ରିଟର୍ନ ପଲେଇ ଆସୁଛୁଁ, ମାନେ ବସ୍ ରିଟର୍ନ ମାନେ ସେ ମନ୍ଦିର୍ ଉପରୁ ଇଟା ପାହାଡ଼୍ ତଲ୍କେ କହୁନ୍। ଆଉ ଇଟା ପଲେଇ ଆଇଲୁନ। ଆଉ ଏତ୍କି ଭିତ୍ରେ କିନି ମୋର୍ ଇ ଭିଡ଼ିଓଟା ଆଗରୁ ହିଁ ଦେବାର୍ କଥା, ବାକି ମୋର୍ ଦେହ ପା ନସି ଯାଇଥିଲା, ଥଣ୍ଡା ଥଣ୍ଡା ହେଇକିରି, ସେଥିଲାଗି ମୁଇଁ ଆଉ ଭିଡ଼ିଓ ବି ନି କରି ପାରୁଥିଲି ମାନେ। ଆଉ ଇଟା କିନି ସନ୍ଧ୍ୟା ବେଲ୍କେ ପହଞ୍ଚି ଗଲୁନ ଇଟା ଚିଲିକାକେ। ଆଉ ଆଏଜକା ଇନେ ରହିଯିମୁ, ଆଉ ରହେବାର୍ ବେଲ୍କର୍ଟା ଭିଡ଼ିଓ ହିଁ ନି କରି। ତାର୍ ପରେ ଇଟା ଫେର୍ ସଭେ ସକାଲୁ ଉଠିକିରି ରେଡ଼ି ହେଇଗଲୁ ଯିବାର୍ ଲାଗି ଚିଲିକା। ଆଉ ଇଟା ସଭେ ଫଟୋ ହେବାର୍ ଲାଗି ଟିକେ ଇଟା ବାହାରି ଯାଇଛନ୍। ଆଉ ମୁଇଁ କିନି ବେଶୀ ଭିଡ଼ିଓ ବି କରି ନି ପାରୁଥିଲି, କାଏଁଯେ କି ଚାର୍ଜ ବି ପ୍ରୋବ୍ଲେମ୍ ହଉଥିଲା, ଚାର୍ଜ ନି ରହୁଥିଲା ମୋବାଇଲ୍ ଦି, ସେଥିର୍ ଲାଗି। ଆଉ ଇଟା ସକାଲୁ ଫେର୍ ବାହାରି ଯିମୁ ଏଖେନ୍ ଚିଲିକାକେ। ଆଉ ଯାଇଥିଲୁଁ, ବନେ ଲୋକ୍ ଯାଇଥିଲୁଁ, ଇଟା 25 ଲୋକ୍ କେତେ, ଛୁଆ ଗୁଟେ ଧରିକିରି, ଛୁଆ ଦୁଇଟା ଧରିକିରି 27 ଲୋକ୍। ଆଉ ଇଟା ମୁଇଁ ବି ରେଡ଼ି ହେଇଗଲିନ। ଆଉ ଇଟା ସକାଲ 5:30 ବଜିଥିଲା ବୋଧେ, ପୁରା ସକାଲ୍ ବି ନି ହେଇଥାଇନ। ଆଉ ଇଟା ପଲେଇ ଆସ୍ଲୁଁ ଗାଡ଼ି ପାଖ୍କେ ଆମର୍, ଆଉ କିନି ଏଖେନ୍ ଯିମୁ କାଲିଯାଇ। ଆଉ ଇଟା ପଲେଇ ଆସ୍ଲୁନ ବୋଟ୍ ଥି, ଆଉ ସଭେ ଇଟା ବସି ଗଲୁନ। ଆଉ ଆମର୍ ଲଡୁ ସାମ୍ନା ଥିକେ ବସି ଯାଇଛେ, ଯେନେ ଗଲେ ବି ପହେଲା ସେ ବସ୍ସି। ଆଉ ତାର୍ ପରେ ଇଟା ସଭେ ଯେନ୍ ଅରେଞ୍ଜ କଲର୍ର ଯେନ୍ ପିନ୍ଧସନ୍ କିନି, ସେଟା ଗୁଟେ ଗୁଟେ ଲଗେଇ ପକାଲୁଁ, କାଏଁଯେ କି ଡର୍ ଲାଗ୍ସି ଟିକେ ପାଏନ୍ ଥି ଯିବାର୍ ଲାଗି କିନି, ମତେ ତ ବେଶୀ ଡର୍ ଲାଗ୍ସି ଗା। ବାକି ମୁଇଁ ନି ଯାଏ ଭାବୁଥିଲି, ବାକି ଏତ୍କି ଦୂର୍ ଆସିଛେଁ ବୋଇଲେ ଯିସିଁ ଟିକେ କହେଲେ, ଫେର୍ କେଭେ ଆସି ହେବା ନି ହେବା କହେଲି। ଆଉ ପାଏନ୍ ବୋଇଲେ ତ ମତେ ବଡ଼ା ଡର୍ ଲାଗ୍ସି, ଫିର୍ ଭି ଗଲି, ସଭେ ଯାଇଥିଲେ, ବହୁତ୍ ଲୋକ୍ ଯାଇଥିଲୁଁ। ଆଉ କିନି ଇଟା ଯିବାର୍, ଇଟା 6 ବଜିଥିଲା ସକାଲର୍, ଆମେ ପୁରା ବହୁତ୍ ସକାଲୁ ପଲେଇ ଆସିଥିଲୁ। ଆଉ କିନି ଥଣ୍ଡା ତ ଟିକେ ଟିକେ ଲାଗୁଥିଲା, ଆଉ ପବନ୍ ବି ଟିକେ ଟିକେ ମାରୁଥିଲା। ଯେ ଯାହାର୍ ଶାଲ୍ ସୁଲା, ସୁଇଟର୍ ଫୁଇଟର୍ ପିନ୍ଧିକିରି ଇଟା ପଲେଇ ଆସିଥିଲୁ। ଆଉ ତାର୍ ପରେ ଇଟା ଯାଉଛୁଁ ବୋଟ୍ ଦିଗେ। ଇଟା ପୁରା ଏତ୍କି ପାଏନ୍ ଯେ ବୁଆ, ମୁଇଁ ତ ଡରୁଥିଲି, ବାକି ପହଞ୍ଚି ଆସିଥିଲୁନ ଆମେ କାଲିଯାଇ ମନ୍ଦିର୍କେ। ତ ସେଟା ଥିଲା କଥା। ଆଉ ତାର୍ ପରେ ମୁଇଁ ଟିକେ ଟିକେ ଭିଡ଼ିଓ କରି ନଉଛେନ ସବୁଆଡ଼େ, ତ କରବାଟା ମୁସ୍କିଲ୍ ହେଇଯାଉଥିଲା, ମାନେ ଏକ୍ଲା ଭିଡ଼ିଓ କରବାଟା ବେଲେ। ଆମର୍ ଲଡୁକେ ଟିକେ କହୁଥିଲି କରିଦେ ବେଟା ବୋଲିକିରି, ଲେକିନ୍ ସେ ନି ମାନୁଥିଲା। ଆଉ ଇଟା ପୁରା ପାଖାପାଖି ପଲେଇ ଆସ୍ଲୁନ, ଦେଖୁନ୍ ଇଟା କାଲିଯାଇ ମନ୍ଦିର୍। ଆଉ ଇଟା ବାହାରୁ ଏନ୍ତା ହିଁ ଦିଶୁଛେ। ମୁଇଁ ତ ଆସୁଥିଲି, ବାକି କାଲିଯାଇ ମୁଇଁ ଇଟା ପହଲା ଥର ଆସିଛେଁ ମୁଇଁ ଚିଲିକାକେ। ଆଉ ଆମର୍ ଲଡୁ କେନ୍ତା ଉତ୍ପାତ୍ ହଉଥିସି ଯେ ଦେଖୁନ୍ ତ। ଫାଇନାଲି ଆମେ ପହଞ୍ଚି ଗଲୁ ଇଟା କାଲିଯାଇ ମନ୍ଦିର୍କେ। ଆଉ ଯିଏ ଯାହା ଘିନବାର୍ କଥା ଘିନଲା, ଭୋଗରାଗ, ପୂଜା ପାଠ୍ ବି ଯିଏ କରବାର୍ କଥା କରୁଛନ୍। ବାକି କିନି ମୁଇଁ ଟିକେ ମାନେ ଭିଡ଼୍ ଭିତରେ ଟିକେ ଭଲ୍ ଲାଗେ ବୋଲେ ମୁଇଁ ଟିକେ ଫିଟକିନିଆ ପଲେଇ ଆଏସି ଏକ୍ଲା, ଆଉ ମୋର୍ ବୁତା ମୁଇଁ କରୁଥିସି। ସବୁଆଡ଼େ ଭିଡ଼ିଓ ଫିଡ଼ିଓ କଲି, ବୁଲ୍ଲି, ଦେଖ୍ଲି, ଆଉ ଚୁପଚାପ୍ ହେଇକିରି ଇଟା ମୁଇଁ ଖାଇକରି ବି ପଲେଇ ଆସିଛେଁ ଏକ୍ଲା। ଆମର୍ ଲଡୁ ସାଙ୍ଗେ ଖାଇଲୁ, ବାକି ଏରା ତ ବୁଲୁଥିଲେ। ଆଉ ମତେ କିନି ଇଟା ଖାଏମା, ସେଟା ଖାଏମା କହୁଥିଲେ ବି, ମାନେ ଅଧା ଲୋକ୍ ଖାଇ ନି ଖୋଜନ୍ କି ମନ୍ ବି ନି କରନ୍ ବେଲେ, ହେଥିର୍ ଲାଗି ମତେ ଖାଇବାର୍ ପିଇବାର୍ ଥି କମ୍ପ୍ରୋମାଇଜ୍ କରି ମନ୍ ନି ଲାଗେ ବେଲେ ଇଟା ମୁଇଁ ଚୁପଚାପ୍ ସାଇଡ଼୍ ହେଇକିରି ଇଟା ଖାଇ ଖୁଆ କରି ପଲେଇ ଆଇଲି। ଆଉ ଇଟା ମୁଇଁ ଭିଡ଼ିଓ କରୁଥିଲି। ଇଟା ଫେର୍ ପଲେଇ ଆସ୍ଲି ତରାକେ, ତରାକେ ନଏଦ୍ କାଣା କହେମି, ଚିଲିକାଟା ସମୁଦ୍ର ନି, ହ୍ରଦ ଏ। ତ ଫେର୍ ଇଟା ବୁଲି ବୁଲା କରି ଇଟା ଆମେ ରିଟର୍ନ ପଲେଇ ଆସ୍ଲୁ। ତ ଇଟା ଥିଲା ଆମର୍ ଆଜିର୍ ମାନେ ତାରାତାରିଣୀ ଆଉ କାଲିଜାଇର।